ପହେଲା ତ ମୋର୍ ବଡ଼ ଦାଦା ସାନ୍ ଦାଦା ମାନକେ ଜୁହାର୍ କରୁଛେଁ। ଚ୍ୟାନେଲ୍ ନେ ଯଦି ନୂଆ ବେଲେ ସବସ୍କ୍ରାଇବ୍ କରି ପକାଅନ୍ ଆର୍ ବେଲ୍ ଆଇକନ୍ କେ କ୍ଲିକ୍ କରିଦିଅନ୍। ଭାଇମାନେ, କାଲିଆ ଯୋଜନାର ଷଷ୍ଠ କିସ୍ତି କେବେ ପଡ଼ବା ଜାନିଛ କେଁ? ନାଇଁ ଜାନବାର୍ କି ଜାନିଛ? ନାଇଁ ଜାନବାର୍ ହେଲେ କୁହ। ଭାଇମାନେ, ଏନ୍ତା ଚିନ୍ତା କରବାର୍ ନାଇଁ ନା, କାଲିଆ ଯୋଜନାର ଷଷ୍ଠ କିସ୍ତିର ଲିଷ୍ଟ ଆସିଯାଇଛେ। ଆପଣମାନକେ ମୁଇଁ ଷଷ୍ଠ କିସ୍ତିର ଲିଷ୍ଟ କେନ୍ତା କରି ନିଜର୍ ନିଜର୍ ଲିଷ୍ଟ ଦେଖି ପକାବେ, ସେ ବିଷୟରେ ମୁଇଁ ଆଜି ତମକେ ଷ୍ଟେପ୍ ବାଇ ଷ୍ଟେପ୍ କହେବି। ହଁ ଭାଇମାନେ, ଚ୍ୟାନେଲ୍ ନେ ଯଦି ନୂଆ ହେ ବେଲେ ସବସ୍କ୍ରାଇବ୍ ଜଲ୍ଦି କରି ପକାଉନ୍ ହେଲା। ତ ଚାଲ ଯିମା ମୋବାଇଲ୍ ସ୍କ୍ରିନ୍ କେ। ତ ଦାଦାମାନେ, ଆଉ ଗୁଟେ କଥା କହିଦେବାକେ ଚାହୁଁଛେଁ, ଯେନ୍ ମାନକର୍ କାଲିଆ ଟଙ୍କା ପଡୁଥିଲା ଆରୁ ନି ପଡୁଥି, ସେମାନକର୍ ବି ଗୁଟେ ନୂଆ ଖବର୍ ଆସିଛେ, ସେମାନକର୍ ବି ଲିଷ୍ଟ ଆସି ସାରିଛେ ହେଲା। ଯେନ୍ ମାନକର୍ ପଇସା ପଡୁଥିଲା ଆର୍ ନାଇଁ ପଡୁଥିଲା, ସେମାନକର୍ ବି ଲିଷ୍ଟ ଆସିଛେ, ଯାଇକିନା ଚେକ୍ କରି ପକାବେ। ତ ଚାଲ ଷ୍ଟାର୍ଟ କରିନେମା। ଗୁଗଲ୍ ଓପନ୍ କରିନିଅନ୍। ଡେସ୍କଟପ୍ ମୋଡ୍ କରିନେସି ମୁଇଁ ଏଟାକେ, ତମେ ବି କରିନିଅ। ତ ଇନ ଲେଖିଦେବ kalia.odisha.gov.in। ତାପରେ ସର୍ଚ୍ଚ କରିନିଅ। ସର୍ଚ୍ଚ କରିନେଲା ପରେ ଇଣ୍ଟରଫେସ୍ ଏନ୍ତା ଦେଖାବା। ତ ଆମେ ଉପରେ ଏଟା କ୍ଲିକ୍ କରିନେମା। କ୍ଲିକ୍ ନେଲା ପରେ କାଲିଆ ଯୋଜନାର ୱେବସାଇଟ୍ଟା ଆସିଯିବା। ଦେଖିପାରୁଥିବେ, ଆମର୍ ସରକାର ଅଛନ୍, ନବୀନ ସରକାର। ତ ଆମେ ଆମର୍ ଖାଇ ସାଇଡ୍ ନେ ଦେଖୁଥିବେ, ତିନିଟା ବାଡ଼ି ରହିଛି, ଦେଖୁଛନ୍ ତ, ସେଇ ଜାଗାନେ କ୍ଲିକ୍ କରିନେମୁ। କ୍ଲିକ୍ କରଲା ପରେ ଏନ୍ତା ଆସିଯିବା। ତ ଆମେ ହିତାଧିକାରୀ ଯେନ୍ଟା ଲେଖା ହେଇଛେ, ସେ ଜାଗାନେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଦେଖ, ଆଉ ଗୋଟେ ଇଣ୍ଟରଫେସ୍, ନୂଆ ପେଜ୍ଟା ଖୁଲି ଯାଇଛେ। ତ ଆମେ ଡିଷ୍ଟ୍ରିକ୍ଟ, ତମେ ମାନେ ଯେନ୍ ଡିଷ୍ଟ୍ରିକ୍ଟ ନେ, ସେ ଡିଷ୍ଟ୍ରିକ୍ଟର ଲେଖିଦେମା। ଆମେ ତ କଳାହାଣ୍ଡିର, ତ କଳାହାଣ୍ଡି ଦେଇଦେମା। ଲୋଡ୍ ନଉଛେ। ଲୋଡ୍ ନେଲା ପରେ ଆମେ ତାପରେ ବ୍ଲକ୍ ପଚାରୁଛେ, କେନ୍ ବ୍ଲକ୍, ସେ ବ୍ଲକ୍ ଦେଇଦେବ ନିଜର ନିଜର। ତାପରେ ତମେ କେନ୍ ଗ୍ରାମ ପଞ୍ଚାୟତ, GP, ସେଟା ଦେଇଦେବ। ଦେଇଦେଲା ପରେ ଭିଉ ଲେଖା ହେଇଛେ, ଭିଉ ନେ କ୍ଲିକ୍ କରିଦେବ। କ୍ଲିକ୍ କରିଦେଲା ପରେ ଦେଖ, ଏନ୍ତା ଇଣ୍ଟରଫେସ୍ ଆସିଯାଇଛେ। ତ ଦାଦାମାନେ, ଦେଖିପାରୁଥିବେ, ତଲେ ଗୋଟେ ଫର୍ମ ଆସିଯାଇଛେ PDF। ସେ ଜାଗାନେ ତମେ କ୍ଲିକ୍ କଲା ପରେ ଦେଖ, ଡାଉନଲୋଡ୍ ଅପସନ୍ ବତେଇଦେବା, ଏନ୍ତା ଡାଉନଲୋଡ୍ କରିଦେବେ ଆର୍ ଦେଖିନେବ PDF ନେ ତମର ନିଜର ନିଜର ନାଁ ଅଛେ କି ନାଇଁ ନା। ଯଦି ଇନ ନାଇଁ ନା ବେଲେ ଆଉ ଗୋଟେ ଦେଖ, ତମର ଖାଇ ସାଇଡ୍ ନେ ଦେଖେଇ ଦେଇଛେ, ସେ ଜାଗାନେ ବି ଡାଉନଲୋଡ୍ କ୍ଲିକ୍ କରବ। କ୍ଲିକ୍ କଲା ପରେ ତମର ଆଉ ଗୋଟେ ଡାଉନଲୋଡ୍ ହେଇଯିବା। ଗୋଟେ ଦେଖେଇ ଦଉଛେ ମୁଇଁ। ଦେଖ, ଏନ୍ତା PDF ନେ ତମର ନିଜର ଗାଁ ହିସାବେ ଆସିଯିବା ନିଜର ନାଁ ମାନେ। ତ ଚେକ୍ କରିନେବ ନିଜର ନିଜର ନାଁ ଅଛେ କି ନାଇଁ ନା। ଆର୍ ନାଇଁ ନା ବେଲେ ତ ହେଟାରେ ଆମେ କାଣା କରିପାରମା? ସରକାର ଯାହା ଲିଷ୍ଟ ମଗେଇଛନ୍, ସେଟା ଏକା ପାଇପାରବେ। ତ ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ କରିଦିଅନ୍, ସବସ୍କ୍ରାଇବ୍ କରିଦିଅନ୍ ଆର୍ ବେଲ୍ ଆଇକନ୍ କେ ଦବେଇ ଦିଅନ୍। ଆଉ ଗୋଟେ କାମ କରିଦିଅ, ନିଜର ନିଜର ସାଙ୍ଗମାନେ ଯଦି ଅଛନ୍ ଲୋକେ ବାକେ ବେଲେ ସେ ଭିଡ଼ିଓ କେ ସେୟାର କରିଦିଅନ୍ ହେଲା, ଯେ ସେମାନେ ବି ଜାଣିପାରବେ। ଧନ୍ୟବାଦ।